ଆଉ ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ଆଉ ମୋର୍ ସକାଲେ ଡ୍ୟୁଟି ରହିଛେ ତ ମୁଇଁ ଗାଧି ଗୁଧା କରି ସବୁ ରେଡି ହେଇ ସାରିଲିନ। ଚାଲ ବୁଟ୍ ସୁଟ୍ ଟିକେ ପିନ୍ଧି କରି ବାହାରି ପଡ଼ମା। ଏବେ ଫାଇନାଲି ବାହାରି ପଡ଼ଲି ଆଉ ଦେଖୁଛେ କେତେ ସୁନସାନ ରାସ୍ତାରେ ପୁରା, କାଣା କହେମି ଭାଇ, ମନୁଷ୍ ଜୀବନ ପରେ ହୋ ସବୁ ତକଲିଫକେ ସହେବାକେ ପଡ଼୍ସି, ସବୁ ଖୁସିକେ ବି ମାରବାକେ ପଡ଼୍ସି। ହେଲେ କାଣା କର୍ମା, ପରିବାରକେ ଖୁସି ନେ ଦେଖବାର୍ ଲାଗି ହେଲେ ନେକେ କିଛି ଦର୍ଦ ସହେବାକେ ପଡ଼୍ସି। ତ ଏବେ ମୁଇଁ ଫାଇନାଲି ପହଞ୍ଚି ଗଲି ଆମର୍ ହସ୍ପିଟାଲ। ତ ଏବେ ଦେଖି ପାରୁଥିବ ଆମର୍ ହସ୍ପିଟାଲର ଭ୍ୟୁ କେନ୍ତା ଅଛେ। ଇନ ଇ ପାର୍କିଂରେ ପୁରା ସକାଲର 6 ବଜାରୁ ପୁରା ବେଶୀ ଭିଡ଼ ହେସି, ଗାଡ଼ି ପାର୍କିଂ ହେସି। ଚାଲ, ଏବେ ମୁଇଁ ଫାଇନାଲି ପହଞ୍ଚି ସାରଲି, ଏଣ୍ଟ୍ରି କରି ସାରଲି ନା। ତ ଏବେ ମୋର୍ ଭେରିଫିକେସନ୍ ହେବା, କାହିଁକି ନା ଭେରିଫିକେସନ୍ ଦେଖେଇ ନି ପାରେ, ଇଟା ଛୋଟ ସ୍କାନିଂଟେ ହେବା, ସ୍କାନିଂ ଦେଖେଇ ପାରବି। ତ ଚାଲ, ମିଲମା ନେକ୍ସଟ ଭିଡିଓ।